ସଭେ ପୂଜା ଦେଖି ଆସିଥିଲ ତ? ତ ସବକେ ଜୁହାର, ଜୟ ମା ସମଲେଇ ଆଉ ଜୟ ମା କାଲୀ। ତ ଇଟା ଦେଖ, ଆମର୍ ସୁନ୍ଦରଗଡ଼ର ଡେଙ୍ଗିଭାଡ଼ି ଛକ୍, ଆଉ ଇଟାକେ କୁହାଯାଏସି DRDA ଛକ୍ ବି। ତ ଇନେ ଯେନ୍ ହିସାବର କାଲୀ ପୂଜା ହେସି ଯେ ପୁରା ଧମାକା ବାଗିର୍। ତ ଇନେ ଆମେ ଘରର୍ ମାଇ ଛୁଆ ପଲେଇ ଆସିଥିଲୁ ପୂଜା ଦେଖବାର୍ ଲାଗିର୍। ଇଟା ପେଣ୍ଡାଲର ବାହାରେ ମା ଲାଗିର୍ ଭୋଗ ରାଗ ବିକ୍ରି ହଉଥିସି, ତ ଯେ ଯେନ୍ତା ନେଇକିରି ଇଟା ମାର ଦର୍ଶନ କରବାର୍ ଲାଗିର୍ ଭାଗି ଆଏସୁଁ। ଆର୍ ଯେନ୍ତା ପେଣ୍ଡାଲ ଭିତରକେ ଏଣ୍ଟ୍ରି ମାରସୁଁ କି ମାର ମାନେ ଦର୍ଶନ କରିକିନା ତ ଏତେ ଆତ୍ମାକେ ଶାନ୍ତି ମିଲସି ଯେ କାଣା ବତାବି। ଆର୍ ହେ ଜିନିଷଟା ବତାବାର୍ ବି ନୁହେଁ। ଯେନ୍ ଯେନ୍ ମାନେ ଯେନ୍ ଯେନେ ପୂଜା ପାଠ ହଉଥିସି, ଭଗବାନର ଗୁଟେ ନଜର ଦର୍ଶନ ବି ହେଇଗଲେ କେନ୍ ହିସାବର ଶାନ୍ତି ମିଲସି ଯେ ନିଜେ ନିଜେ ଫିଲ୍ କରି ହି ପାରୁଥିବ। ତ ଇଟା ଫେର୍ ଆମେ ବାହାରି ଯାଇଥିଲୁ ପେଣ୍ଡାଲନୁ ବାହାରକେ, ଆର୍ ଇନେ ବାହାରକେ ବାହାରଲୁ କି କିନି ମୋର୍ ନାନୀକେ ଖାଇବାର୍ ଥିସି ଝାଲ ଚନା। ଆର୍ ସତ୍ କହବାର୍କେ ଗଲେ ମତେ ଇ ସବୁ ଜିନିଷ୍ ବହୁତ କମ୍ ପସନ୍ଦ, ମୁଇଁ ଏତେ ଇ ସବୁ ଜିନିଷ୍ ନି ଖାଏଁ। ତ ଇନେ ନାନୀ ଲାଗିର୍ ବଡ଼ ମା କିନାକୁନି କରୁଥିଲା, ତ ମୁଇଁ ଇନେ ତାର୍ ଗୁଟେ ଛୋଟ୍ ଭିଡିଓ ବନେଇ ପକାଲି। ଆର୍ ଇଟା କିନି ଯା ନାନୀ ମୋର୍ ଫାଁକେ ଖାଇଲା କି ଯେନ୍ ହିସାବର ମିର୍ଚା ଦିଆ ହେଇଥିଲା ଯେ କାଣା କହେବି। ସେନୁ ଦେଖ, ଇନେ ରକମ୍ ରକମ୍ର ଦୁକାନ ବଜାର ମାନେ ପୁରା ଇମୁଡ଼୍ ସେମୁଡ଼୍ ଲାଗିଥିଲା। ଆଉ ଯେନ୍ ଗହଲ୍ ଚହଲ୍ ଲାଗୁଥିଲା ଯେ କାଣା, ଏନ୍ତା ଗହଲ୍ ଚହଲ୍ ଦେଖଲେ କିନି ସବକେ ଗହକି ବାଗି।